ଚାଲୁନ୍ ଫେର୍ ଇଟା ରେସିପି କର୍ମା। ଆଉ ଆପଣମାନେ ମୋର୍ ଭିଡିଓରେ ସବୁଦିନ ଗୁଟେ ଗୁଟେ ରେସିପି ଦେଖିବେ, ଯେନ୍ଟା ବି ହଉ, ଟିଫିନ୍ରଟା ହଉ ଅବା ରାନ୍ଧଲାଟା ଯେନ୍ଟା ବି ହଉ। ତ ଇଟା ମୁଇଁ ସକାଲୁ ବୁତୁରେଇ ଦେଲିନ ଚାଉଲ୍, ବିରି ଚାଉଲ୍, ଇଟଲି ଲାଗି। ତ ମାପ୍ ନେଇଛେଁ ଏଥିରେ ନିକେ 2 ଗ୍ଲାସ୍ ନେଇଛେଁ ଚାଉଲ୍। ଦେଖୁନ୍, ଯେନ୍ଟା କି ଆମର୍ ମିଲ୍ ଚାଉଲ୍, ଦେଶୀ ଚାଉଲ୍ ବି କରିପାରବେ, ଅରୁଆ ଚାଉଲ୍ରେ ବି କରିପାରବେ। ତ ଏଥିରେ ମୁଇଁ ମାପ୍ ନେଇଛେଁ 2 ଗ୍ଲାସ୍ ଚାଉଲ୍, ଇଟା ବୁତୁରେଇଥିଲି ସକାଲୁ। ଆଉ ବିରି ନେଇଛେଁ 1 ଗ୍ଲାସ୍, ଇଟା ବି ସକାଲୁ ବୁତୁରେଇଥିଲି। ଯେତେ ବୁତୁରିଲେ ନିକେ ସେତେ ବଢ଼ିଆ ଇଟଲି ସଫ୍ଟ ହେସି। ତ ଚାଲୁନ୍ ଇଟା ବାଟମା। ଏନ୍ତା କରି କରି ମୁଇଁ ଇଟା ସକାଲୁ ବୁତୁରେଇଥିଲି, ଇହାଦେ 4 ବାଜିଲାନ, ବାଟମା। ତ ଦେଖୁନ୍, ଚାଉଲ୍ ଆମର ଏନ୍ତା ଟିକେ ଦରଦରା ରହେବା। ତ ଚାଉଲ୍ ଏଟା ବାଟି ଦେଲିନ ଦରଦରା କରି। ଏନ୍ତା କରି ସବୁକେ ବାଟି ଦେମା ଚାଉଲ୍କେ। ତ ଏଟା ଚାଉଲ୍କେ ଆଗ ବାଟି ଦେଇ ସାରଲି, ଦରଦରା କରି ଟିକେ ବାଟି ଦେଇଛେଁ। ତାପରେ ବିରିକେ ବି ସବୁ ବାଟି ଦେଲିନ। ଏଟା ଗୁଟେ ଜାର୍ ଥିଲା ବେଲେ ଏଟା ଦେଇ ଦେଇଛେଁ, ପୁରା ଚିକନ୍ କରି ବାଟି ଦେଇଛେଁ ଦେଖୁନ୍। ଆଉ ଯେ ଏଟା ଯେନ୍ ଗଞ୍ଜ ମାନକୁ ଟିକେ ଟିକେ ଲଟକିଛେ ନି କେଁ, ସବୁକେ ତ ଏଟା ମିଶେଇ ଦେମା। ଗଞ୍ଜ ମାନକୁ ଯେନ୍ ପିଠଉ ଲଟକିଛେ, ପାଏନ୍ ଟିକେ ଦେଇକରି ସବୁକେ ପୁରା ଧୁଇ ଦେମା, ଆର୍ ସେଥିଟା ଏଟା ମିଶେଇ ଦେମା ଏଥିରେ। ଆରୁ ମିଶେଇ ଦେମା ଯେ ନିକେ ପୁରା ଫେଣ୍ଟମା ଯେ ଫେଣ୍ଟମା ଯେ ପୁରା ଫେଣ୍ଟି ଦେମା, ପୁରା ଫେନ୍ ହେବାର୍ ତକ୍। ତ ବିରି ଯେହେତୁ ଦେଇଛୁଁ, ଅଲଗେ ଅଲଗେ ବାଟିଛୁଁ, ଆର୍ ଅଲଗେ ଅଲଗେ ବାଟି କରି ନିକେ ଫେଣ୍ଟବେ ବେଲେ ବହୁତ ବଢ଼ିଆ ହେସି। ଆଉ ଚାଉଲ୍ ଟିକେ ଟିକେ ନିକେ ଖଦଡ଼ା ରଖବେ, ତାମାନେ ପୁରା ଚିକନ୍ ନି କରବେ। ଆର୍ ଉଷୁନା ଚାଉଲ୍, ଅରୁଆ ଚାଉଲ୍ ବି ଦେବେ ବେଲେ ବି ଟିକେ ଖଦଡ଼ା ରଖବେ, ତାମାନେ ବେଲେ ନିକେ ବଢ଼ିଆ ହେସି, ଦଦଡ଼ା ରଖବେ ବେଲେ ବଢ଼ିଆ ହେସି ଇଟଲି। ତାମାନେ ଇଟଲିର ତାମାନେ ତାର୍ ଟେଷ୍ଟ ବି ବହୁତ ବଢ଼ିଆ ହେସି। ତ ଦେଖୁନ୍, ଏନ୍ତା କରି ତାପରେ ପିଠଉକେ ବନେଇଦେମା। ତାପରେ ଏତେକିରି ଏକା ତାର୍ ପିଠଉର ଘୋଲ୍ ବନାମା, ଯେନ୍ଟା କି ବେଶୀ ମୁଟା ନେଇ, ପତଲା ନେଇ, ତାର୍ ମାନେ ଠିକ୍ ଅନୁସାରେ ତାମାନେ ଯେନ୍ଟା କି ଆମର ହେବା, ପୁରା ହୋଟେଲ ବାଗିନ୍ ହେବା। ତ ଇଟା ସକାଲୁ ଆମେ ପଲେଇ ଆସ୍ଲୁ, ଇଟା ସକାଲର ଭିଡିଓ। ତାର୍ ପରେ ଇଟା ଛତି ତୁଲି ଆଇଛୁଁ ବାହାରକେ, ତ ଗଲା ପରେ ତାପରେ ଇଟଲି ବନାମୁ। କୋଡ଼ ନି। ସେ ନ ପଡ଼ିଲେ ବଡ଼ ବଡ଼ ନି। ନି ହୁଏ। ସେ ବନ୍ଦ କରିଦେ ଉପରଟା। ହଁ। ହଁ। ହଁ, ହଁ। ନାଇଁ, ନାଇଁ। ହଁ, ଆମେ କତି ମାରମୁ। ତାରଟା ଅଛେ ଯେ ଯୁଡ଼େ ତିନିଟା। ଡରି ମୋର। ହଁ, ଇ ଝାପୁରେ ଟିକେ। ହଏ। ସେ ଉପରଟା କରନି। ସବୁ ଟିକେ କର। ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଟା ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇଟା ସକାଲୁ ସକାଲୁ ନାନୀ ମୁଇଁ କରି ଛତି ତୁଲି ଆଇଛୁଁ। ଆରୁ ତୁଲି ସାରଲୁନ ଛତି, ହେଟା ଭେବା ନେଇକରି ଯାଉଛୁଁ। ଆଉ ଏଟା ତୁଲସୀ ପତର ହେଇଛେ, ତ ପୁରା ଜଙ୍ଗଲ ହେଇଗଲାନ ବାର୍ ଭିତର ଆମର। ତ ତୁଲସୀ ପତର ଦୁଇଟା ନେଇଥିମୁ, ଆଇଛୁଁ ଯେହେତୁ, ଆର୍ ଆସିନି ହେବାର୍ ବି ଯୋଉ ତ ତାମାନେ ସବୁଆଡ଼େ ଲଟା ଘାସ ହେଇଗଲାନ ଯେ। ତ ଆପଣମାନଙ୍କୁ ଯଦି ଭିଡିଓ ଭଲ୍ ଲାଗ୍ବା, ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଦେଖୁନ୍, ପାଗ୍ ପୁରା କେନ୍ତା ବଢ଼ିଆ ଲାଗୁଛେ। ତ ଦେଖୁନ୍, ଇଟା ଆମର୍ ବାର୍ ପାଖେ ଇଟା ବିହିଡ଼ୁଛନ୍, ଯେନ୍ଟା କି ନେଚୁରାଲ ତରିକା, ଯେନ୍ଟା କି ଆଘ କାଲେ ନି କେଁ ହଲ୍ରେ ବିହିଡ଼ିସନ୍। ଆର୍ ଧାନ୍ ବୁନଲେ ନି କେଁ ହଲ୍ ଏକା ହେଲେ ଯେ ବିହିଡ଼ିସନ୍। ଏବେ ତ ହଲ୍ ମାନେ ଆର୍ ନି ରଖବାର୍ ନ, ସେଥିର ଲାଗି। ତ ଦେଖୁନ୍, ପାଏନ୍ କେନ୍ତା ବାରିରୁ ଆମେ ପଲେଇ ଆସ୍ଲୁନ, ଯେନ୍ଟା କି ଟାଇମ୍ ହେଇଯାଇଥିଲାନ ଇଟା 7 ଉପରକେ, 7 କେଁ, ହଁ, 7:30 ଆଡ଼କେ ହେଇଯାଇଥିଲାନ। ତ ହେଟା ସକାଲୁ ଯଦି ଯିବେ ବେଲେ ନିକେ ଦେଖିକରି ଆନବେ ବେଲେ ଠିକ୍ ହେସି। ବେଲେ ଇଟା ପିଠଉକେ ଦେଖୁନ୍, କେନ୍ତା ବଢ଼ିଆ ହେଇ ଫନ୍ ଫନେଇ କରିଥିଲା। ଅଧା ପିଠଉ ମୁଇଁ ରଖିଦେଇଥିଲି, ଯେନ୍ଟା କି ଅଲଗା ଦିନ କର୍ମୁ, ତାମାନେ ଅଧା କରି, ଯେହେତୁ ବେଶୀ ହେଇଥିଲା, ତ ଯେତେ ଖାଇବାର୍ ଏତେ କରିଛେଁ। ବେଲେ ନୁନ୍ ଦେଇଦେଲି ଆର୍ ହେଟା ପୁରା ଫେଣ୍ଟି ଦେଲି। ଦେଖୁନ୍, ପୁରା ସବୁକେ ତ କେନ୍ତା ସୁନ୍ଦର ହେଇଗଲା ପୁରା। ଆଉ ଠିକ୍ ତାର, ସେ ତାର୍ ପିଠଉ ବି ବଢ଼ିଆ ପୁରା ମୁଟା ହେଇକରି ଠିକ୍ ଅଛେ। ତ ହେଟା ତାମାନେ ହେଥିରେ ନିକେ ଦେଇଦେଲି ଆର୍ ଆଗ ବସେଇଦେଲି। ଟିକେ ଏନ୍ତା ଉଝନି ଦେବାର୍ କଥା ବେଲେ ନିକେ ଠିକ୍ ହେସି, ତ ନି ଦେଲିନ, ସୁରେ ସୁରେ ବସେଇଦେଲି। ତ ଇଟଲି ଇଟା କରିଦେମା, ତାରପରେ ବସେଇଦେଲିନ। ଚେକ୍ କର୍ମା ଇଟଲି ହେଲା କାଏଁ ଯେ। ତ ଆମର୍ ଇଟଲି ପୁରା ହେଇଗଲାନ। ତ ଇଟା କାଢ଼ିଦେମା ତଲକେ। ପୁରା ବହୁତ ବଢ଼ିଆ ସଫ୍ଟ ହେଇଛେ। ତ ଦେଖୁନ୍, ଇଟଲି ଆମର୍ ତଲକେ କାଢ଼ିଦେଲିନ। ଏଥିରେ ପାଏନ୍ ଟିକେ ଟିକେ ଝିଟିଦେମା, ଟିକେ ଥଣ୍ଡା ହେବା, ତାପରେ ଏଥିରୁ କାଢ଼ମା। ପାଏନ୍ ଟିକେ ଦେଇଦେଲେ ଠିକ୍ ଥଣ୍ଡା ହେଇଯାଏସି, ଆଉ ଯେ ପୁରା ଗୁଟା ଗୁଟା ହେଇକରି ପୁରା ହିଟସି। ଟିକେ 5-2 ମିନିଟ୍ ଥଣ୍ଡା ହେଇଯାଉ। ତ ଟିକେ ଥଣ୍ଡା ହେଇଗଲାନ, ଇହାଦେ କାଢ଼ମା। ଦେଖୁନ୍, ଗୁଟା ଗୁଟା ହେଇ ପୁରା ହିଟୁଛେ, ବଢ଼ିଆ ହେଇକରି। ତାପରେ ସବୁକେ କାଢ଼ିଦେମା। ତ ଦେଖୁନ୍, ଇଟଲି ପୁରା ସଫ୍ଟ ସଫ୍ଟ, ପୁରା ବଢ଼ିଆ ହେଇଛେ। ତ ଆମର୍ ଇଟଲି ବି ଇଟା ରେଡ଼ି ହେଇଗଲାନ। ଇଟଲି ଲାଗି ତରକାରୀ କରିଦେଲିନ। ତ ଇଟା ଦାଲ୍ ଚଟନି ବାଟବାର୍ ଲାଗି ଇଟା ରେଡ଼ି କରିଦେଇଛେଁ। ଲାଇନ୍ଟା ପଲେଇ ଯାଇଥିଲା। ତ ଇହାଦେ ଚଟନି ବାଟମା। ଦେଖୁନ୍, ଇଟଲି ଆଉ ଦାଲ୍ ଚଟନି ନଡ଼ିଆ ଦେଇକରି, ଆଉ ଇଟା ରାଗ୍ ଚଟନି ଯେନ୍ଟାକି କଞ୍ଚା ମିର୍ଚାର, ଆଉ ଇଟା ହଉଛେ ଚନା ତରକାରୀ ରେଡ଼ି ହେଇଗଲା। ଇହାଦେ କର୍ମା ପ୍ଲେଟ୍। ତ ଇଟଲିର ରେସିପି କେନ୍ତା ଲାଗଲା ଯେ କମେଣ୍ଟ କରିକରି କହେବେ। ସେମାନେ ମାଡ଼ ନି ହେବା କେତେ ଅଛନ୍ ଯେ। ନେଲେ ଆମେ ରହି ନି ପାରତା ରଡ଼ା କିଲ୍ଲା କି। ସବୁ ଭାଇ ବହେନ। ହେନ୍ତା ମାନେ ଟିକେ ଚୁପଚାପ। ଚୁପଚାପ କେନ୍ତା ଧର୍ମ ଟା। ଏବେ ଧୀରେ ଆଲା କି। ବାକି ମାଟିଆଟା ବି ଅଛେ ଯେ ନି, ହେଟା ଉଁ ନି, ଚୁଁ ନି, କିଛି ନି। ସତ ରଡ଼ବାର୍ ନି ବି, ନି ହେଲେ ତ ରହି ନି ପାରତା। ତା ପାଖେ ଯାହା ଦେଖିଲେ ବି କିଛି ନି।